ଜୟ ମା ସମଲେଇ ସାଙ୍ଗମାନେ, welcome to my another mini vlog. ତ ସକାଲୁ ଇଠାନେ ମୁଇଁ ମୋର୍ ଲଞ୍ଚ ଲାଗି ପ୍ରିପାରେସନ୍ କରୁଛେଁ, ଆଉ ଇନେ ମୁଇଁ କାଟୁଥିଲି ପନିର। ଆଉ ମୁଇଁ ପଲେଇ ଗଲି ମୋର୍ କ୍ଲାସ୍ ଲାଗି, ଇ ମୋର୍ ସାଇକେଲ ଥି ଫୁଲ୍ ଗୁଟେ ଖୁଚି କରି। ମୋର୍ ସାଇକେଲର ସ୍ପିଡ୍ କେ ବଢ଼େଇ କରି ମୁଇଁ ପଲାଲି ଜଲଦି କ୍ଲାସ୍। ଆଉ ଇନେ ଦେଖ, ଯାଉନ୍ ସାର୍ ଖାଇବାର୍ ଷ୍ଟାର୍ଟ। ଇନେ ମୋର୍ ଗୁଟେ ଭାଇଟେ ବସିଛେ, ସିଏ ବି ହାଇ କରବା। ହଁ, ଆମର୍ ଇନେ ଥୁଡ଼େ ମୁଡ଼େ ଆମେ ଖୁଚୁର୍ ମୁଚୁର୍ ଚରୁଥିସୁଁ ନ। ଫିର୍ ଇନେ ମୋର୍ ସାଙ୍ଗର ସେଲ୍ଫି ଉଠା ଦେଖ। ହିରୋଇନ୍ ଟି ଏଗା ବେଲେ ତ ସେଲ୍ଫି ନେବା ହିଁ। ଇତାର୍ ପରେ ମୁଇଁ ପଲାଲି ମୋର୍ ସିଷ୍ଟମ୍ ନେକେ, ଆଉ ହେନେ ଫିର୍ ସେ ଗୁଟେ ବ୍ରେଡ୍ ଖାଇଲି, ଭୁକ୍ ଲାଗଲା ବେଲେ। ବିଚ୍ ବିଚ୍ ଥି ଆମେ ହେନ୍ତା ଗାନା ଗୁଆତି ଖେଲୁଥିସୁଁ କ୍ଲାସ୍ ନ। ଇନେ ଦେଖ, ମୁଇଁ ଆଉ ମୋର୍ ସାଙ୍ଗ ଯାଇଥିଲୁ ଇଭିନିଂ ରେ ୱାକ୍ ଲାଗି, ଆଉ ଇନେ ପୁରା ପଲଟନ୍ ଆମର୍ ସାଙ୍ଗେ ବାହାରିଛନ୍। ମୁଇଁ କହିଥିଲି ନା, ଆମର୍ ଇନେ ଗୁଟେ ନି, ଯୁଡ଼େ ନି, ଚାର୍ ଚାର୍ଟା କୁକୁର୍ ଅଛନ୍। ଫିର୍ ଖାଇଥିଲି ଆଇସ୍କ୍ରିମ୍। ଫିର୍ ଡିନର୍ ଟା ସବକର୍ନୁ ସାଧା ସିମ୍ପଲ୍ ଖାଇଥିଲି। ତ ମିଲମା ନେକ୍ସଟ ଭ୍ଲଗ୍ ଥି, ବାଏ।